ଖୁସି ଲୋକ୍ ତ ଆମକୁ କହେସନ୍ ବୋ। ବଢ଼ି ଚଢ଼ି ମାରନ, ଏଖେନ୍ 10 କେଜି ତୁଲି ଯିମୁ। 10 କେଜି କାଲି ତୁଲା ହେଇଛି। ହ୍ୟାଲୋ ଫ୍ରେଣ୍ଡସ୍, ଆଜ୍ ଦେଖାମୁ କଙ୍କଲୋ ଚାଷ୍। ଆମର୍ ଗାଁରେ ଜଣେ ଭାଇ କରିଛନ୍ ତ କଙ୍କଲୋ ଚାଷ୍। ଆଉ ଆଜ୍ ହେ ବିଷୟରେ ଦେଖାମୁ, କଙ୍କଲୋ କେନ୍ତା ଯୋଗେଇଛନ୍, କେନୁ ଚାରା ଆନିଛନ୍, ଆଉ ଭାଇମାନଙ୍କୁ ଟିକେ ଇ ବାବଦରେ କିଛି ଜଣାବେ। କଙ୍କଲୋ କେନ୍ତା ଫଲୁଛେ? ଭଲ୍ ତ ଫଲୁଛେ, ଦେଖୁନ୍ ତ ଇଟା। ଆଉ ସବୁ ସାର୍ ଖତ୍ ମାନେ, ମେଡିସିନ୍ ମାନେ ଦିଆ ହଉଛେ। ହଁ, ହଁ। ଫଲ୍ ମାନକେ ବି ଦେଖୁନ୍। ଇଟା। ଆଉ କିଛି ଉଷୋ ଉଷା ବି ମାରିଛନ୍ କି? ହଁ, ଇଟା କୀଟନାଶକ ଔଷଧ ଦିଆ ହଉଛେ, ଆଉ ହରମୋନ୍। ହଁ, ହଁ। ଫଲ୍ ଠିକ୍ ରହୁଛେ ଗଛରେ? ରହୁଛେ ଫଲ। ଆଉ ଏବେ ବଜାରରେ କିଲୋ ପ୍ରତି ରେଟ୍ କାଣା ଅଛେ? କିଲୋ ପ୍ରତି, ଏଖେନ୍ କିଲୋ ପ୍ରତି 100 ଟଙ୍କା ଚାଲୁଛେ। ହଁ, ହଁ, ଠିକ୍ ଅଛେ ନି? ଆଉ ଏ ଚାରାଟା କିଣି ଆଣିଥିଲେ କି? ନାଇଁ, କିଣା ହୋଇନି ଏଇଟା। ହଁ, କେଉଁଠୁ ଆଣିଥିଲେ? ଏଇଟା ଜଙ୍ଗଲରୁ ଯୋଉ ବାହାରୁଛି ମଞ୍ଜି ଆଉ ତା ଫଲ ପଡ଼ିକି ଇଏ ହଉଛି। ହଁ, ହଁ। ପାଚି ପାଚିକି। ଜଙ୍ଗଲରୁ ଆଣିଥିଲେ ନି କୁଡ଼ି କରି? ଆଉ ଗାତ କୁଡ଼ିଲା ବେଲେ କଣ କଣ ଦେଇଥିଲେ? ଏଠି ମେଡିସିନ କରାହଉଛି, ତାକୁ ଦିଆ ହେଇକି ବିଶୋଧନ କରାହଉଛି ମାଟିକୁ। ହଁ। ଚାରି କୋଣ ଦିଆହଉଛି। ହଁ, ହଁ। ଖତ ଦିଆହଉଛି। ମାନେ ଗାତରେ ଉଇ ଲାଗିବା ପାଇଁ କଣ ମେଡିସିନ ୟୁଜ୍ କରିଛନ୍? ଦିଆହଉଛି। ମେସିନ୍ ଦିଆହଉଛି। ଏଇଟା ଦେଖ କେନ୍ତା ଫଲୁଛେ। ଫଲୁଛେ ଦେଖ, ଫଲ ଦେଖ, କେନ୍ତି ଚାଷ କରାହଉଛି ଦେଖ। ଫଲ ଦେଖ କେନ୍ତା ଫଲୁଛେ ଏଇଟା। ହଁ, ହଁ। କଙ୍କଲୋ ବହୁତ ଭଲ୍ ଫଲୁଛେ ଏଇଟା। ଆମର୍ ଭାଇମାନେ ଏଇଟା ଚାଷ୍ କରିଛନ୍, କଙ୍କଲୋ ଚାଷ୍। ବହୁତ ଚାଷ କରିଛେ। ହଁ। 200-400 ମନ୍ ଗଛ। କେତେ ଅଛି? ମିନିମମ୍ ଗୁଟେ ବାରିରେ କେତେ ମନ୍ଦା ଯୋଗେଇଛନ୍ ଆପଣ? ଆପଣ ଆମର ହେଇଯିବା 200 ପାଖାପାଖି। ହଁ, ହଁ। 200 ଗଛରେ ଗଛ ପ୍ରତି କେତେ ବାହାରୁଛେ? ହଁ, ବାହାରିବ ପା ଅଧା କିଲୋ। ହଁ। 8 ଦିନ, 10 ଦିନ ଧରି। ଇଟା ଇ ବର୍ଷ ଗଛ ଲଗେଇଛନ୍ ନି? ହଁ, ଏଇ ବର୍ଷ, ଏଇ ଫଳ। ହଁ। ଏଟା କିଛି କାମ ଦାମ କିଛି ଲାଗେନି ନା। ଆଉ ଆପଣଙ୍କୁ କିଛି ସରକାର ସହାୟତା ମିଲିଛେ କି? ସରକାର କିଛି କଣ ଦେବ ଏଥିରେ? ହର୍ଟିକଲଚର ବା କିଛି ଏଗ୍ରିକଲଚର? ଏଥିରେ ଦେବ ନାହିଁ। ହଁ। ଚାଷୀ ଲୋକ। ଭାଇମାନେ କହୁଛନ୍ ଯେ କିଛି ସହାୟତା ନି ମିଲବାର୍ ସରକାର ଆଡ଼ୁ, ହର୍ଟିକଲଚର, ଏଗ୍ରିକଲଚରରୁ। ଆଉ ଆମର୍ ଭାଇମାନଙ୍କୁ, ଚାଷୀ ଭାଇମାନଙ୍କୁ ଟିକେ ସହଯୋଗ କରୁନ୍। ଆମେ ସବୁ କଣ୍ଟାକ୍ଟ ନମ୍ବର ଏଥି ଦେଇଦେମୁ। ଆଉ ଭାଇମାନେ, ଯଦି ଇ ଚାରା ଆମର୍ ଚାଷୀ ଭାଇମାନେ ଆପଣଙ୍କନୁ ଯଦି ଅର୍ଡ଼ର କରିପାରିଲେ ଆପଣ ଦେଇପାରବେ କି ଚାରା? ଚାରା ତ ଅଛି ଏ ପର୍ଯ୍ୟନ୍ତ ବି। ଚାରା ମାନେ ଇ ଗଛ କେଉଁ ମାସ, ମଞ୍ଜି ପଡ଼ିକି ସେଠି ହଉଛି। କେଉଁ ମାସରେ ଲଗେଇବା କଥା? ଏଟା ଜୁନ୍ ଫାଷ୍ଟ। ହଁ, ଜୁନ୍ ଫାଷ୍ଟରେ ଲଗେଇଲେ ଅଗଷ୍ଟ, ସେପ୍ଟେମ୍ବର ଏଇଟା ବାହାରି ଯାଉଛେ ନି? ଅଗଷ୍ଟ ଆଡ଼କେ। ଠିକ୍ ଅଛେ। ଆଉ ଭାଇମାନେ, ଆପଣଙ୍କ ଇ ଚାଷୀ ଭାଇମାନଙ୍କରନୁ ତମେ କଙ୍କର୍ଲୋ ଚାରା ବି ମଙ୍ଗେଇ ପାରବେ। ଆଉ ତାକର୍ ପାଖେ ଆଭେଲେବୁଲ୍ ଅଛେ। ଆଉ ଦେଖୁଛନ୍ ଏଟା ଭାଇମାନେ, ଏଟା କେତେ ତୁଲିଛନ୍ ପାଖକେ ଟିକେ। ଏଟା ଦେଖୁନ୍, ହାଇବ୍ରିଡ୍ ବାଗିର୍ ଅଛେ, ଲମ୍ବା ଲମ୍ବା। ଇଟା ପୁରା ଦେଶୀ କଙ୍କର୍ଲୋ ଏ ଆମର୍। କଙ୍କର୍ଲୋ ଏ। ଇଟା ଯେନ୍ ଜଙ୍ଗଲରେ ହଉଛେ, ସେ ଜଙ୍ଗଲରୁ ଇଟା ଆନିକରି ଇଟା ଭାଇମାନେ ଜଗେଇଛନ୍ ଇଟା। ଭାଇମାନେ ଦେଖୁଛ, ଆଉ ଆପଣଙ୍କର୍ ନାଁ ମାନେ ଟିକେ କହିଦଉନ୍। ବିରଞ୍ଚି ଚୌଧୁରୀ। ମୋର୍ ନାଁ ଗଜପତି ଅଢ଼ା। ହଁ। ପତ୍ରାପାଲି ଗ୍ରାମ। ପତ୍ରାପାଲି। ଡିଷ୍ଟ୍ରିକ୍ଟ? ଝାରସୁଗୁଡ଼ା। ହଁ। ଠିକ୍ ଅଛେ, ଏଇ ଭାଇମାନଙ୍କନୁ କଣ୍ଟାକ୍ଟ କରିପାରବେ। ଆମେ ମୋବାଇଲ୍ ସ୍କ୍ରିନ୍ରେ ଦେଇଦେମୁ, ଡିସ୍କ୍ରିପସନ୍ରେ ନମ୍ବରଟା ସବୁ ଲିଙ୍କ୍ କରିଦେମୁ। ବେଶୀ ନାଇଁ, 1 ଘଣ୍ଟା। ଆଉ ଏଥି ପରିଶ୍ରମ କାଁ କାଣା ଲାଗୁଛେ ଏଥି? ପରିଶ୍ରମ ଲାଗୁଛି, ବେଶୀ ଜାଦା ନାଇଁ ଦିନକୁ। ଆଉ ଇଥି ଇଟା ବାଉଁଶ୍ କେତେ ଖର୍ଚ୍ଚା ଲାଗୁଛେ କି ନିଜର୍ ଗଛ୍ ଅଛେ? ନିଜର୍ ବାଉଁଶ୍ ଅଛେ। ଗଛ୍ ଅଛେ। ଇଥି ମୋଟାମୋଟି ଭାଇମାନେ ଦେଖୁଛନ୍, ଜିରୋ ମେଣ୍ଟେନାନ୍ସ ଏଇଟା। କଙ୍କର୍ଲୋ ଚାଷ୍ କିଛି ଖର୍ଚ୍ଚା ନି। ମାନେ ଉଷୋ ଉଷା ବି ତ ହେନ୍ତେ କିଛି ଲାଗ୍ବାର୍ ନି। ବାଇଚାନ୍ସ ହରମୋନ୍ ଟିକେ ମାରୁଛନ୍ ଭାଇମାନେ। ଆଉ କିଛି ପୋକ୍ ପୁକା ଲାଗଲେ ସେଟା ବି କୀଟନାଶକ ମାରୁଛନ୍। ଇଟା ଭାଇମାନେ, ଇଟା ଇ ବାରି 200 ଗଜ ମିନିମମ୍ ଅଛେ। ଏଟା ଦେଖି ପାରୁଥିବେ। ସେଟା ଗୁଟେ ଭାଇ ତୁଲୁଛନ୍ କକର୍ଲୁ। ଦେଖି ପାରୁଥିବେ କକର୍ଲୁ ଏଇଟା କେତେ ଜଗା ହେଇଛେ। ଏଟା ବି ଲଗେଇଛନ୍ ଗଛ୍ ନି? ହଁ, ଏଟା ବି ଲଗେଇଛେ। ଆଉ ଦେଖି ପାରୁଥିବେ ଭାଇ, ଇ ବର୍ଷରେ ଲଗା ହେଇଛେ ତ, ହେଥିର୍ ଲାଗି କମ୍ ଫଲିଛେ ଇଟା କଙ୍କର୍ଲୋଟା ଇ ବର୍ଷରେ। ଯେତେ ପୁରୁଣା ହବ ତ ସେତେ ଫଲୁଥିବ ସେ। କନା ଆନିକରି କୁଡ଼ି କରି ଇଟା ଲଗା ଯାଏସି। ଜଙ୍ଗଲରୁ ଯେନ୍ କନ୍ଦା ଅଛେ ଦେଖୁଛ, ଇଟା ପୁରା ଦେଶୀ କଙ୍କର୍ଲୋ ଏ ଆମର୍। କେତେ ସୁନ୍ଦର, ପୁରା ହାଇବ୍ରିଡ୍ ବାଗିର୍ ଦିଶୁଛେ। ଇଟା ଯେନ୍ ଖାଏବ ବି ବହୁତ ମିଠା ଲାଗ୍ସି ଇଟା। ଦେଖୁଛନ୍ ଇଟା କଙ୍କର୍ଲୋ ମାନେ। ବୋଲେ ଭାଇମାନେ, ଇଟା କର୍ନୁ, ଇ ଚାଷୀ ଭାଇମାନକର୍ନୁ ତମେ ଚାରା ନେଇ ପାରବେ, ତାକର୍ନୁ ଆଭେଲେବୁଲ୍ ଅଛେ। ତାକର୍ କଣ୍ଟାକ୍ଟ ନମ୍ବର ମାନେ ଦେଇଦେମି, ସେଥି କଣ୍ଟାକ୍ଟ କରି ପାରବେ ଚାଷୀ ଭାଇମାନକୁ। ଇଟା କନ୍ଦା ଲଗା ଯାଏସି। ଇଟା କନ୍ଦା ଲଗା ଯାଏସି, ତାର୍ କନ୍ଦା ଅଛେ, ସେ ଜଙ୍ଗଲରୁ କୁଡ଼ି କରି ଆନିଛନ୍ ଆଉ ତାକର୍ ବାରିରେ ଚାରା ଇଟା ଲଗେଇଛନ୍। ଆଉ ଭାଇମାନେ, ଆମର୍ ଚ୍ୟାନେଲ୍କେ ଯଦି ପସନ୍ଦ କରବେ ବୋଲେ ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍କେ ପ୍ରେସ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍। ଆଉ ନୂଆ ନୂଆ ଭିଡ଼ିଓ ଅପଲୋଡ଼ କଲେ ପ୍ରଥମେ ଆପଣ ଦେଖି ପାରବେ ଆମର୍ ଭିଡ଼ିଓଟା। ଆଉ ଫେର୍ ନୂଆ ବାଡ଼ି ଅଛି, ଦେଖେଇଦେମୁ। ଆଉ ବି ବାରି, ଆଉ ଗୁଟେ ବାରି ଅଛନ୍, ଚାଷରେ ବି ଲଗା ହେଇଛେ ଗଛ୍, ସେଟା ଫେର୍ ଆଉ ଦିନେ ସେଟା ବି ଦେଖାମୁ ଭାଇମାନକୁ। ଦେଖୁଛନ୍ ଭାଇ, ପୁରା କଙ୍କର୍ଲୋ ଚାଷ୍ ବହୁତ ଭଲରେ କରିଛନ୍। ଇଟା ଫୁଲ୍ ଫଲ୍ ଆସୁଛେ ଇଟା। ଏଟାକେ ବର୍ଷା ପାଣି ଜହ ଦରକାର ଏଟାକେ। ଆଉ ଫଲ ଫୁଲ କେତେ ଅକ୍ଟୋବର ତକ୍ ହେବ କି ଫଲ? ଅକ୍ଟୋବର ନାଇଁ, ଇଟା ଜୁନ୍, ଜୁଲାଇ, ଅଗଷ୍ଟ, ସେପ୍ଟେମ୍ବର ଲାଷ୍ଟ। ସେପ୍ଟେମ୍ବର ତାର ଫୁଲ ଇଟା ଲାଷ୍ଟ ହେବା ନି? ସେପ୍ଟେମ୍ବର ଲାଷ୍ଟକେ ଇଟା ସରିଯିବ।